ଜୁହାର, ଜୟ ମା ସମଲେଇ, ଜୟ ମା ମାଣିକେଶ୍ୱରୀ। Hi guys, welcome back to our YouTube channel. ବହୁତ ବହୁତ ଧନ୍ୟବାଦ ମତେ ଦେଖୁଥିବାରୁ। ତ ଆଜି କିଛି ବ୍ୟୁଟିଫୁଲ୍ ସିନ୍ ଦେଖାବାର୍ ଲାଗି ଆପଣମାନକେ ଯାଉଛେଁ। ଦେଖୁଥିବ, ମୋର୍ ପଛଆଡ଼େ କେଡ଼େ ସୁନ୍ଦର ଡଙ୍ଗର ଅଛେ ଆଉ ଡଙ୍ଗରର ଭ୍ୟୁ ଦେଖାମି। ଆଉ ମୁଇଁ ତ ବର୍ତ୍ତମାନ ଗାଧି ଆସିଛେଁ ବନ୍ଧକେ। ଦେଖୁଥିବ, ଏଇଟା ବନ୍ଧ ଏ। ହେଲେ ଦେଖ, ଦେଖବାର୍ ଗଲେ ନାଇଁ କି ପୁରା ଯେନ୍ ଆଇସ୍, ପୁରା ବରଫ ଏନ୍ତା ଦିଶୁଛେ ଦୂରୁ। ଆର୍ ମୋବାଇଲରେ ନାଇଁ, ରିଏଲ୍ ବି ହେନ୍ତା ଦିଶସି, ବହୁତ ବଡ଼ଟା ଅଛେ। ଆମର୍ ଆଡ଼େ କହିଲେ ତ ହେଇକି ଡ୍ୟାମ୍ ବୋଲି କହେବେ। ହେ ଡ୍ୟାମ୍ ନାଇଁ ସେ ଏଇଟା, ଏଇଟା ଗୁଟେ ବନ୍ଧ ଏ। ହେଲେ ବହୁତ ବଡ଼ ଏରିଆକେ ନେଇଛେ। 5-6 ଏକରକେ ନେଇଥିବା ବୋଧେ, ମୋର୍ ହିସାବେ 5-6 ଏକର ନେଇ ଏଖାନ୍ ଅଛି, ଯେତେ ଜାଗା କଭର୍ କରିଛେ। ହଉ, ଆପଣମାନେ ଟିକେ ଭ୍ୟୁ ଦେଖନ୍, ଆଉ କେନ୍ତା ଲାଗଲା ଯେ ଟିକେ କମେଣ୍ଟ କରବେ। କମେଣ୍ଟ କରବାଟା ନାଇଁ ଭୁଲବେ, ଆର୍ ଭଲ୍ ଲାଗଲେ ଲାଇକ୍ କରିଦେବେ। ଆଉ ଯଦି ଚ୍ୟାନେଲ୍କେ ଆଇଛ ବୋଲେ ସବସ୍କ୍ରାଇବ୍ ବି କରିଦିଅ, ମତେ ସପୋର୍ଟ କର। ତ ଜୁହାର। ତ ଦେଖୁଥିବ, କେତେ ସୁନ୍ଦର ସିନ୍, ବହୁତ ସୁନ୍ଦର ଭାବରେ ଅଛେ। ତ ଆମେମାନେ ସବୁ ରେଡ଼ି ହେଇକରି ଯାଇସୁଁ। ତ ମୁଇଁ ବି ତ ଯାଇ ସାରିନି, ଆପଣମାନେ ବି ଦେଖୁନ୍। ଆମେ ଗଛ ତଲେ ହେଇକରି ଏବେ ଯିମି। ଦେଖୁଥ, ମୋର୍ ଛାଇଁ ଦିଶୁଛି। ମୁଇଁ କଲାକେ ମୋର୍ ଛାଇଁ ବି କଲା, କାଁ କରମି କହ, କଲିଆ ଲୋକ୍ ତ। ତାରପରେ ମୁଇଁ ଧୀରେ ଧୀରେ କ୍ୟାମେରା ନେଇ କରି ଯାଉଛେଁ। ଦେଖୁଥିବେ, ଆମ୍ ଗଛ ତଲେ ଛିଙ୍ଗଲି କରି ଯିମି। ତ ଦୂରନୁ ନେବାକେ ମାନେ ହେଲା କି ଆପଣମାନଙ୍କୁ ସବୁ କିଛି ଭ୍ୟୁ ଦେଖାବାର୍ ଲାଗି ନଉଛେଁ। ଦେଖ, ଏବେ କେନ୍ତା ସିନ୍ କେନ୍ତା ହେବା ଦେଖ। ୟେସ୍, ପୁରା ବ୍ୟୁଟିଫୁଲ୍ ୟାର। ଦେଖ, ଡଙ୍ଗର ଦିଶୁଛେ, ଡଙ୍ଗର ପ୍ରତିବିମ୍ବ ବି ଅଛେ ସେ ବନ୍ଧରେ, ଆଉ ବନ୍ଧ ବି କେତେ ସୁନ୍ଦର ଲାଗୁଛେ, ତମେ ନିଜେ ଦେଖୁଥିବ। ସେଥିର୍ଲାଗି ଏଖାନ୍ ମୁଇଁ ବେଶୀ ମେହନତ କନି ଆର୍ ଭିଡ଼ିଓ ବନଉଛେ ଆପଣମାନଙ୍କର ଲାଗି। ସ୍କାଏ ଦେଖ, ବହୁତ ସୁନ୍ଦର, ବହୁତ ସୁନ୍ଦର, ମାନେ ବହୁତ ସୁନ୍ଦର। ଭିଡ଼ିଓରେ ଏନ୍ତା ହେଲା। ତ ଫଟୋସୁଟ୍ ବି ଆମେ ହେଇ ସାରିଛୁଁ, ଫଟୋସୁଟ୍ର ଭିଡ଼ିଓ ବି ବହୁତ ଜଲ୍ଦି ଆଏବା। ଏବେ ତ ନି ଆସେ, ଟିକେ ଟାଇମ୍ ଲାଗ୍ବା, ହେଲେ ଫଟୋସୁଟ୍ ବି କରି ସାରିଛୁଁ। ଏଇଟା କେତେ ସୁନ୍ଦର ଭ୍ୟୁ ଦେଖ। ଆଉ ଆପଣମାନକେ କିଛି ଦେଖାମି, ଡଙ୍ଗରଟେ ଦିଶୁଥିବା ଦେଖ, ସେ ଡଙ୍ଗର ଯେନ୍ଟା କି ଆମର୍ ନାସିକରୁ କଲ୍ୟାଣ ଆଏବା ସମୟରେ ହେ ଡଙ୍ଗର ପାସେ ହେଇକରି ଆମର୍ ଟ୍ରେନ୍ ଆଏସି। ଆଉ ହେ ଡଙ୍ଗରକେ ଯେବେ ବି ଦେଖିଲେ ମତେ ଗାଁକେ ଯିବାର୍ ଲାଗି ମନ୍ ଲାଗ୍ସି। ହେଲେ କାଁ କର୍ମି, ଗାଁକେ ତ ବର୍ତ୍ତମାନ ମୁଇଁ ନାଇଁ ଯାଇପାରେ, ମୋର୍ କାମ୍ ପୁରା ନାଇଁ ହେବା ତକ୍ ମୁଇଁ ଛାଡ଼ି କରି ଯାଇ ନାଇଁ ପାରେ। ଆର୍ ମୋର୍ ଟାର୍ଗେଟ୍ ଏଖାନ୍ ଅଛେ, ଯେନ୍ ଟାର୍ଗେଟ୍ ଅଛେ ସେ ଟାର୍ଗେଟ୍ ପୁରା କରବା ଅଛି। ତ ଛାଡ଼ ଟାର୍ଗେଟ୍ର କଥା, ଡଙ୍ଗର ଦେଖ କେତେ ସୁନ୍ଦର ଭ୍ୟୁ ଦିଶୁଛେ। ଆଉ ଇଆଡ଼େ ଜଲ୍ଦି ଟିକେ ବେଲ୍ ନାଇଁ ବୁଡ଼େ, ତ ଇଟା ସନ୍ଧ୍ୟା ଟାଇମ୍ରେ ମୁଇଁ ଆସ୍ଛେଁ, ହେଲେ ବେଲ୍ ନାଇଁ ବୁଡ଼େ। ଆଉ କେନ୍ତା ପୁରା ସୁବର୍ଣ୍ଣ ସୁନା ଚମକିଲା ଏନ୍ତା ଚମକୁଥିଲା। ଆଉ ଥରେ ବନ୍ଧ ଟିକେ ଦେଖାମା ତମକୁ, ଦେଖ କେତେ ସୁନ୍ଦର ଭ୍ୟୁ ଅଛେ। ଆପଣମାନେ ଯଦି ଇନେ ଦେଖତ ବୋଲେ ତମର୍ ଦିଲ୍ ବି ଖୁସ୍ ହେଇଯିବା। ଦେଖ। ଆଉ ଇ ଭ୍ୟୁ ଦେଖବାର୍ ଲାଗି ମୁଇଁ ସନ୍ଧ୍ୟା ଆଡ଼େ ଟିକେ ଛୁଟି ହେଲେ ଜଲ୍ଦି ପଲେଇ ଆଏସି ଆଉ ବସ୍ସି ଟିକେ। ଆଉ ଧୀରେ ଧୀରେ ନେମା ଦେଖ ତମକେ ବନ୍ଧ ପାଖ୍କେ ନେମା। ମୁଇଁ ତ ବନ୍ଧ ଧୀରେ ଥିନି ଏବେ, ବନ୍ଧ ପାଖ୍କେ ନେଇକରି ତମକେ ଦେଖାମି, ଏବେ କିଛି ଦେଖାବାର୍ ଲାଗି ମୁଇଁ ଚାହୁଁଛେଁ। ମାନେ ଯେନ୍ ପ୍ରତିବିମ୍ବ ନି ପଡ଼୍ସି କେଁ ଆମର୍ ଡଙ୍ଗରର, ସେ ଡଙ୍ଗରର ପ୍ରତିବିମ୍ବ କେତେ ସୁନ୍ଦର ଦିଶସି, ହେଟା ବି ଟିକେ ଦେଖବ ହେଲା। ଆଉ ତଲନୁ ଆକାଶର ପ୍ରତିବିମ୍ବ କେନ୍ତା ପଡୁଛେ, ହେଟା ବି ଦେଖ। ଓ ମାଇ ଗଡ୍, ପୁରା ଦର୍ପଣ ୟାର, ଦର୍ପଣ ବଏଲେ ଚଲି, ହେନ୍ତା ପୁରା ଦେଖ। ଦେଖୁଛ କେନ୍ତା ସିନ୍ ଅଛେ, ଦେଖ। ଦେଖୁଛ? ଇ ସିନ୍ ଦେଖବାର୍ ଲାଗି ମୁଇଁ ଛୁଟି ହେଲେ ଜଲ୍ଦି ପଲେଇ ଆଏସି। ଆଉ ସନ୍ଧ୍ୟା ଟାଇମ୍ରେ ଏଖାନ୍ ଦେଖ୍ସି, ସନ୍ଧ୍ୟା ଟାଇମ୍ରେ ଏଖାନ୍ ବହୁତ ସୁନ୍ଦର ଲାଗ୍ସି ଜାଗା। ଆଉ ସକାଲ୍ ବେଲେ ହେତେ ଖାସ୍ ନି ଲାଗେ, କାଁ ଯେ କୁହୁଡ଼ି ଢାକି।